ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ସତ୍ୟ ଦାସ, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ଆପଣଙ୍କର ପ୍ରିୟ ଚ୍ୟାନେଲ କେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା, ଆଜି ଜଣେ ଓକିଲ ଆଜ୍ଞାଙ୍କର ବିଷୟରେ ଆପଣମାନଙ୍କୁ କହିବି। ଓକିଲାତି ଗୋଟେ ବହୁତ ବଢିଆ ପେସା ଆଜ୍ଞା। ଆଉ ଓକିଲ ମାନଙ୍କୁ ନିନ୍ଦା କରବାର କିମ୍ବା ତାଚ୍ଛଲ୍ୟ କରବାର ମୋର ଉଦ୍ଦେଶ୍ୟ ନୁହେଁ। ଖାଲି ଏଇଟା କମେଡି ଲାଗି, ଆପଣମାନଙ୍କର ମନୋରଞ୍ଜନ ଲାଗି ଏଇ କଥାଟା ମୁଇଁ ଆପଣମାନଙ୍କୁ କହୁଛେ। ତେଣୁ କେହି କାହାର ଦିହିକେ ନେବେ ନାହିଁ ଆଜ୍ଞା। ଦେଖୁନ୍, ଆଜିକାଲି ଆପଣ ଦେଖିବେ, ବହୁତ କୋଡ ୱାର୍ଡ ମାନେ ବାହାରଲାନ, ବହୁତ ଏବ୍ରିଭିଏସନ ମାନେ ବାହାରଲାନ। ଯେନ୍ତା MBBS ବୋଇଲେ ମା ବାପାଙ୍କର ବେକାର ସନ୍ତାନ, MBBS। ଡାକ୍ତରୀ ପାଠକେ MBBS ବୋଲସନ୍, କିନ୍ତୁ ସେଟାକେ ପିଲାମାନେ ବୋଲଛନ୍ ମା ବାପାଙ୍କର ବେକାର ସନ୍ତାନ। ସେନ୍ତା MMH, MMH ର ଅର୍ଥ ହେଲା ମନେ ମନେ ହିରୋ। ପିଲାଟା MMH ବୋ, ବୋଇଲେ ମନେ ମନେ ହିରୋ, MMH। ହେନ୍ତା LAW, ଲ ବୋଲି ଗୁଟେ ପାଠ ଅଛେ। ଲ ପାଠ ପଢଲେ ଉକିଲ ହେସନ୍। ତ LAW କେ ଜଣେ ଯଦି ଡିଫାଇନ କରବା, LAW, ତାର ଯଦି ଫୁଲ ଫର୍ମ କରବା, L ରେ ହେବା ଲୁକ୍, A ରେ ହେବା ଏଣ୍ଡ, W ରେ ହେବା ରାଇଟ୍। ଲୁକ୍ ଏଣ୍ଡ ରାଇଟ୍, ଦେଖ ଆର୍ ଲେଖ। ଆଜ୍ଞା, ଆଗରୁ ଲ ପାଠ ଯେନ୍ ମାନେ ପଢୁଥିଲେ, ସେମାନେ ବିଶେଷ ପରିଶ୍ରମ ନାଇଁ କରୁଥାଇ, ଲୁକ୍ ଏଣ୍ଡ ରାଇଟ୍ ଫର୍ମୁଲାରେ ଚାଲୁଥିଲା ବୋଲି ଲୁକେ କହେସନ୍। ମୁଇଁ ତ ନାଇଁ ଜାନି, ମୁଇଁ ତ ଲ ନାଇଁ ପଢି, କେତେ ଦୂର ସତ, କେତେ ଦୂର ମିଛ, ସେଟା ମୁଇଁ ଆଜ୍ଞା ନାଇଁ ଜାନି। କିନ୍ତୁ LAW ବେଲେ ଲୁକ୍ ଏଣ୍ଡ ରାଇଟ୍ ବଲସନ୍। କିନ୍ତୁ ବିଜ୍ଞ ଓକିଲ ବି ବହୁତ ଅଛନ୍, ଯେମାନେ ନୂଆ ନୂଆ ଉକିଲାତି କରସନ୍, ସେମାନେ ବହୁତ ପରିଶ୍ରମ କରୁଥିସନ୍। କିନ୍ତୁ ପୁରୁଣା ହେଇଗଲେ, ଯେତେବେଳେ ବୃଦ୍ଧ ହେଇଯାଏସନ୍ ଓକିଲ ମାନେ, ସେତେବେଳେ ଗୁଟେ କଥା କୁହାହେସି ଯେ ପାଚିଲା ବାଳକୁ ନଡ଼ିଆ ତେଲ। ଅର୍ଥାତ୍ ଯେତ୍କି ଏକ୍ସପେରିଏନ୍ସ ହେବେ ଓକିଲ ମାନେ, ଯେତ୍କି ବୟସ ତାଙ୍କର ବଢି ବଢି ଚାଲବା, ଅନୁଭୂତି ବଢି ବଢି ଚାଲବା, ସେମାନଙ୍କର ଓକିଲାତିର ସେତ୍କି ଦମ୍ ଆସବା, ଆର୍ ସେତ୍କି ମଜାଦାର ଓକିଲାତି ସେମାନେ କରସନ୍, ଆର୍ ସେମାନଙ୍କର ଓକିଲାତିର ପାଉଣା ବି ତାଙ୍କୁ ସେତ୍କି ଅଧିକା ଅଧିକା ମିଲସି, ତାଙ୍କର ବେଶୀ ବେଶୀ ନେମ୍ ଏଣ୍ଡ ଫେମ୍ ହେତେଲ୍ ଯାଏସି। ଇଟା ଲୁକେ କହେସନ୍, ଆପଣମାନେ ବି ଶୁନିଥିବେ। ତ ଏନ୍ତା ଜଣେ ନୂଆ ନୂଆ ଓକିଲାତି କରୁଥିବା, ନୂଆ ବାହା ହେଇଥିବା ଜଣେ ଓକିଲ, ଆର ଦିନ ସକାଲୁ ତାଙ୍କର ଗୁଟେ ହିୟରିଂ ଅଛେ, ତ ସେ ସନ୍ଧ୍ୟାରେ ପୂର୍ବ ଦିନ ରିହର୍ସାଲ କରୁଛନ୍। ଧରିଛନ୍ ବହିଟେ, ଲ ବହିଟେ, ଆର୍ ସେନେ ରିହର୍ସାଲ କରୁଛନ୍। Your honour, ମାଇ ଲର୍ଡ, ମୋର୍ ମହକିଲ ଯେ ଅଛନ୍, ସେ ଯେହେତୁ ସରକାରଙ୍କର ସହିତ ପ୍ରତିଦ୍ୱନ୍ଦ୍ୱିତା କରିଛନ୍, ତାଙ୍କୁ ଅଭିଯୁକ୍ତ କୁହାଯାଇ ନାଇଁ ପାରେ, ତାଙ୍କୁ ଦୋଷୀ ବୋଲିକରି କୁହାଯାଇ ନାଇଁ ପାରେ। କାରଣ ସେ ସରକାରଙ୍କ ସହିତ ନୋଟ ଛାପବାରେ ପ୍ରତିଦ୍ୱନ୍ଦ୍ୱିତା କରିଛନ୍। ତେଣୁ ଜାଲି ନୋଟ ଛାପୁଛନ୍ ବୋଲିକରି ତାଙ୍କୁ ଅଭିଯୁକ୍ତ କୁହାଯାଇ ନାଇଁ ପାରେ, ଦୋଷୀ କୁହାଯାଇ ନାଇଁ ପାରେ। ସେ ହଉଛନ୍ ଜଣେ ପ୍ରତିଦ୍ୱନ୍ଦ୍ୱୀ। ଏନ୍ତା ପ୍ରାକ୍ଟିସ କରୁଛନ୍। ଇ ପ୍ରାକ୍ଟିସ ଭିତରେ ତାଙ୍କର ମିସେସ୍ ତାହାକୁ ବାରମ୍ବାର କହୁଛନ୍, ଟିକେ ଇଆଡ଼େ ଦେଖ, ଟିକେ ଇଆଡ଼େ ଶୁନ, ଟିକେ ଇଆଡ଼େ ମୋର ଆଡ଼େ ଦେଖ। ଇଏ ବିଲକୁଲ ସାର୍କେ ଶୁନବାର ନାଇଁ, ଫେର ବୋଲତେ, your honour, ଚାଲିଛେ ଏନ୍ତା। ଲାଷ୍ଟ ସେ ବୋଲେ, ଚାହା ଟିକେ ପିଅ, ଚାହା ଟିକେ ତୁମର ଲାଗି କରିଦିଅ, ଦିଅ, ମତେ ଟିକେ କମ ସେ କମ ଦେଖବାର ନାଇଁ, କେନ୍ତା ଶୁନବାର ନାଇଁ। ଇଏ ଫେର, your honour, ମୋର ଅଭିଯୁକ୍ତ, ଇ ପ୍ରକାର କହି କହି ଯେତେବେଳେ ଚାଲିଛନ୍, ତାଙ୍କର ମିସେସ୍ ସେନୁ ଟିକେ ବିରକ୍ତ ହେଇଗଲେ। ବିରକ୍ତ ହେଇକରି ବୋଇଲେ, ହେ ପ୍ରଭୁ, ଆର ଜନ୍ମରେ ମତେ ତାଙ୍କର ସାଙ୍ଗେ ନାଇଁ ଛନ୍ଦବୁ, ଯଦି ବି ଛନ୍ଦବୁ, ମତେ ଏନ୍ତା ତାଙ୍କର ମିସେସ୍ ନାଇଁ କରବୁ, ମୁଁ ଗୋଟେ ବହିଟେ କରିଦବୁ ମତେ ଯେ କମ ସେ କମ ସେ ବହିକେ ଯେହେତୁ ସବୁବେଳେ ଦେଖୁଛନ୍, ମତେ ତ କମ ସେ କମ ଦେଖବେ, ବହି ହିସାବରେ ମତେ ଘା ଦେଖବେ, ହେତ୍କିରେ ମୁଇଁ ସନ୍ତୁଷ୍ଟ ହେବି। ଇଟା ଶୁନିକିରି ସାଙ୍ଗେ ସାଙ୍ଗେ ଓକିଲ ମହୋଦୟ କହିଲେ, ନାଇଁ ନାଇଁ ପ୍ରଭୁ, ହେନ୍ତା ନାଇଁ କରବ, ହେନ୍ତା ନାଇଁ କରବ, ହେନ୍ତା ନାଇଁ କରବ, ବହି ନାଇଁ କରବ ପ୍ରଭୁ, ଭୁଲରେ ବହି ନାଇଁ କରବ। ଯଦି ପ୍ରକୃତରେ ହେତାକୁ କାଣା କରବାର ଅଛେ ଆର୍ ମୋର୍ ସାଙ୍ଗେ ଛନ୍ଦବାର ଅଛେ, ପରବର୍ତ୍ତୀ ଜନ୍ମରେ ହେତାକୁ ଗୁଟେ କ୍ୟାଲେଣ୍ଡର କରିଦେବ ପ୍ରଭୁ, ଯେନ୍ତା ପ୍ରତିବର୍ଷ, ପ୍ରତି ମାସ ଟିକେ ଚେଞ୍ଜ କରି ହଉଥିବା।